ନାତି ଟିଙ୍ଗାଲୁ। ଆଇ। ତୋର ଅଜା କେନେ ଗଲା ପୁତା? କେନେ ଗଲା ଯିବ, ତାର ଗେଡ଼ା ଧରଲି ଆର୍ ମୁଇଁ ପଲେଇ ଆଇଲି ନା। ଏଇ, ହେ ବୁଢ଼ାର ଗେଡ଼ା କେଁ ଯେ ଆନଲୁ? ହେ ବୁଢ଼ା ଚାଲି ପାରସି କେଁ? ମରୁ ନି ମର୍ କେଁ ଯିବା? ହେନ୍ତା ପାପ କଥା ନାଇଁ କହ ରେ ନାତି। କାଁ ହେଲା ଯେ? ଅଜା ଲୋକକେ ହେନ୍ତି ବଲସନ୍ କେଁ? ସେ ମଲେ ତ ତମକେ ମୁଇଁ ରଖବି। ଏ, ତୁଇ ମକେ ବୁଢ଼ୀ ବୟସ ଛାଡ଼ରି କରବୁ। କେନ୍ତା କର ଛାଡ଼ରି ହେବ? ମୁଇଁ ଥଉ ଥଉ ଗୁଟେ କେନ୍ତା କର ଛାଡ଼ରି ହେବ? ଇଏ ବୁଆ, ହେ ବୁଢ଼ା ଜାନଲେ ମକେ ଘରୁ ନିସ୍କେଇ ଦେବା। ଇ ଲଗେ କେନ୍ ଲଗେ ଥେଇ ଶୁନୁଥିସି। ଆଇ। ହଁ। ଅଜା ତ ନେଇ ନା ଘରେ। ହଏ। ଚୁମା ଗୁଟେ ଦିଅ। ଇଏ ବୁଆ। ଦିଅ ନୁ। ଏ ନାତି। କାଁ ହେଲା? ବୟା ହେଲୁ ନା କେ ବୋଲଛେ? ବୟା ହିଏ କି ଯେ ହିଏ, ମକେ ଦରକାର। ଏ, ନାଇଁ କର। ଦିଅ ନୁ ଗୁଟେ ନା। ଏ, ବୁଢ଼ା ନେଇ ନା, ତୋର ହେଲେ କାଇଁ ମନ ଦୁଃଖ କରବି ପୁତା? ଆ ତୋକେ ହେଲେ ଦେସି। ଏ, ବିହା ହେଇଗଲି ରେ, ବିହା ହେଇଗଲି, ବିହା ହେଇଗଲି। ଏ ଭାଇ, ମକେ ମରଣ ମାଲା ଓଢ଼େଇ ଦେଲ ନାତି। ମୁଇଁ ବିହା ହେଇଗଲି ନା? ଇଟା କଥା ବୋଲି କଥା କଲୁ କେ? କାଁ ହେଲା ଯେ? ଏ, ମକେ ପରା ଲୋକ ଜାନଲେ କାଁ ବଲବେ, ବୁଢ଼ୀ ଭଇଁସ ନାତି ଏନ୍ତା କଲା ବଲେ। ଜାନଲେ ତ କାଁ କରବ? ଇଟା ତ ଖୁସ୍ ଖାସ୍ ବିହା ହେଇଦେନୁ ନା? ଏ ନାତି। ଆଇ। ଇନ୍ତି କାମ ନାଇଁ କରବୁ। ବୁଢ଼ା ଜାନଲେ ତୋକେ ମାରୁ ମାରୁ ମାରିଦେବା। ଯେ ଆଇ। ହଁ। ତମେ ଜାନଛ କେ? କାଁଟା? ଇ ଯୁଗର ତମେ ରାଧା ହେଲେ ମୁଇଁ ତମର କୃଷ୍ଣ। ଏ ବୁଆ। ଜାନଛ ତ? ତ ଶୁନ। ହଁ। ରାଧିକା ଗୋରୀ ଲୋ ରାଧିକା ଗୋରୀ, ଟୁକିଲ ଭିତରେ ତୁଇ ସତେ ହେଉଛୁ ବାରି। ଲା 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 ଲା। ରାଧା ଗୁରି, ହୋଏ ଗୋ ରାଧା ଗୁରି, ରାଧା ଗୁରି, ଦିଶୁଛ ଜହ୍ନ ପରି। ରାଧା ଗୁରି, ହୋଏ ଗୋ ରାଧା ଗୁରି, ରାଧା ଗୁରି, ଦିଶୁଛ ଜହ୍ନ ପରି। ରାଧିକା ଗୁରି ଲୋ ରାଧିକା ଗୁରି, ଟୁକୁଲ ଭିତରେ ତୁଇ ସତେ ହେଉଛୁ ବାରି। ରାଧିକା ଗୁରି ଲୋ ରାଧିକା ଗୁରି, ଗୋପୀର ଭିତରେ ତୁଇ ସତେ ହେଉଛୁ ବାରି। ତୋର ଏକେ, ତୋର ମୁହଁକେ ମୁହଁ, ତୋର ଏକେ, ତୋର ମୁହଁକେ ମୁହଁ, ମନ କହୁଛେ ତତେ ଧନ ଦେଖୁଥା ଖାଲି। ରାଧିକା, ଆଲୋ ରାଧିକା, ରାଧିକା ଗୁରି ଲୋ ରାଧିକା ଗୁରି, ଗୋପୀର ଭିତରେ ତୁଇ ସତେ ହେଉଛୁ ବାରି। ରାଧିକା ଗୁରି ଲୋ ରାଧିକା ଗୁରି, ଗୋପୀର ଭିତରେ ତୁଇ ସତେ ହେଉଛୁ ବାରି। ଏ ନାତି। ଆଇ। ତୁଇ ଇଟା କୃଷ୍ଣ ଭଗବାନ ନାଁକେ ବଦନାମ କରୁଛୁ। ଆଇ। ଆମେ ବାମନ ଘରର ଲୋକ୍, ତୋର ଟୁଣୁନ ଇନ୍ତି କଥା ଲୋକ୍ ଶୁନଲେ କାଁ ବଲବେ? କିଛି ନାଇଁ ଆଇ, କିଏ ଶୁନଲେ ତ କହେବା। ଏ ନାତି। ଆଇ। ଯାଟା କହିଲୁ ଭାଗିକ ସତ୍ ପୁନି କହିଲୁ। ତ ତମର ମନର କଥା ହେଲେ କୁହ। ମୋର ମନର କଥା କାଁଟା କହିବି ରେ ନାତି? ମୁଇଁ ବି ତ ମନେ ମନେ ତୋକେ ଭଲ ପାଉଛେ। ସତେ କେଁ ଗୋ ଆଇ? ହଏ। ଯାହା ବି ଅଛେ, ତମର ମନର କଥା ସବୁ କହିଦିଅ। ଏ ନାତି। ଆଇ। ମୁଇଁ ଠିକ୍ ଜାନୁଥିଲି ନା। ତୁଇ ହେ ଯୁଗର କଲା କାହ୍ନୁ ହେଲେ ମୁଇଁ ଇ ଯୁଗର ବୁଢ଼ୀ ରାଧା। ଇଏ ବୁଆରେ, ମାର ଡାଲା। ଏ ନାତି। ଆଇ। ମନ ଧ୍ୟାନ ଦେଇ କରି ଶୁନ, ମୋର ମନର କଥା କହୁଛେ ତୋକେ। ଶୁନୁଛେ ଆଇ, କୁହ। ଦେଲେ ଛେଇ ଦେ ବନେ କରି। ଏ ରସ ରସାଲି ଗୋ ମୋର ରସ ଛଏଲି। କାଲେ ନାଇଁ ଆଇଲୁ କାଏଁ କୁଞ୍ଜକେ ବୁଲି। ରସ ରସାଲି ଗୋ ମୋ ରାଧା ଛଏଲି, କାଲେ ନାଇଁ ଆଇଲୁ କାଏଁ କୁଞ୍ଜକେ ବୁଲି। ତୁମର ମନେ ମୋର୍ ମନ ବାନ୍ଧି ଦେଇଛେ ଧନ, ସେ ଗଣ୍ଠିକେ ନାଇଁ ପାରୁଛେ ଖୋଲି। ତୁମର ମନେ ମୋର୍ ମନ ବାନ୍ଧି ଦେଇଛେ ଧନ, ସେ ଗଣ୍ଠିକେ ନାଇଁ ପାରୁଛେ ଖୋଲି। ଏ ବୁଆ ହୋ, ଇଟା ଗୋପପୁରେ ଜହ ନୁଦିଛେ କେଁ ବୁଆ? ସତେ ଗୋପପୁର ଆର୍ ମଥୁରା ପରା ଲାଗୁଛେ ରେ ବୁଆ। ମୋର୍ ଘରେ କାର୍ତ୍ତିକ ମାସେ ଯେ ରାଧାକୃଷ୍ଣ ବିଜେ କରିଛନ୍ ହେବା ଗା। ମହାପ୍ରଭୁକେ ଧୂପ ଆଲତି ଖଣ୍ଡେ ଦେସି ହୋ। କାଁ ଯେ ମନ ଦୁଃଖ କରମେ। ଏ ପ୍ରଭୁ କଲାକାହ୍ନୁ। ବତ୍ସ। ନନ୍ଦ ନନ୍ଦନ। ବତ୍ସ। ମୋକେ ବନେ ବର୍ ଗୁଟେ ଦିଅ ପ୍ରଭୁ। କେଁ ବର୍ ମାଗୁଛ ମାଗ ବତ୍ସ। ଏ ଠକରି ବୁଢ଼ୀକେ ସବୁ ଜନ୍ମେ ଦେବ ନା ହୋ। ଠକରି ବୁଢ଼ୀ? ହଏ। ବତ୍ସ, ହେଟା ନାଇଁ ହେଇପାରେ ବତ୍ସ। ଏ ବୁଆ। ଇ ବର୍ଷରେ ତମେ ଠକରି ବୁଢ଼ୀ ପାଇଛ। ଆର୍ ବର୍ଷକେ ତମେ ହଗରି ବୁଢ଼ୀ ପାଇବ। ଏ ବୁଆ ହୋ! ମୁଇଁ ନାଇଁ ପାରେ ରେ ବୁଆ ହଗରିକେ ସମାଲି। ତମେ ଗଡୁ ଧରି ଧରି ପଥ ପଥ ବୁଲୁଥିବ ନା ବତ୍ସ? ନାଇଁ ହୋ ବୁଆ, ଗଡୁ ଗୁଡ଼ା ମୁଇଁ ଧରି ନାଇଁ ପାରେ, ବାଲ୍ଟିନ୍ ହେଲେ ଧରବି ବି। ହେଟା ନାଇଁ ହେଇପାରେ ବତ୍ସ। ତମର ମନ କଲେ ହେବା କେଁ, ମୋର ମନ କଲେ ଛନ୍ ସୁନା। କେଟା ମନ କରୁଛ ପ୍ରଭୁ, କୁହ ହେଲେ। ମନୋରଞ୍ଜନ ଟିକେ କର ବତ୍ସ। ଏ ବୁଆ। ତାରପରେ ଯାଇକରି ହେବା। ଏ ମହାପ୍ରଭୁ ଭଗବାନକେ ମନୋରଞ୍ଜନ କରବି କେଁ ଗା? ହେ କଲାକାହ୍ନୁ, ହେ ମୟୂର ଚୁଲିଆ, କରସି ହେନ୍ତା ହେଲେ ମନୋରଞ୍ଜନ ଛନେ। କଲାକାହ୍ନୁ ବଇଁଶୀଧାରୀ ମୋର ନୀଳ ରତନ। କଲାକାହ୍ନୁ ବଇଁଶୀଧାରୀ ମୋର ନୀଳ ରତନ। ତୋର୍ ବିନା, ତୋର୍ ବିନା, ତୋର୍ ବିନା କଲାକାହ୍ନୁ ମୋର୍ ନାଇଁ ବୁଝେ ମନ। କଲାକାହ୍ନୁ ବଇଁଶୀଧାରୀ ମୋର ନୀଳ ରତନ, ଧନ ମୋର ନୀଳ ରତନ। ତୋହର୍ ବିନା, ତୋହର୍ ବିନା, ତୋହର୍ ବିନା କୁଟା ମୁଡ଼ାରେ ନାଇଁ ବୁଝେ ମନ। ଝୁରୁଛେ ଯମୁନାର କୂଲେ। ସତେ ବୁଆ, ରାଧା କୃଷ୍ଣ ପୁରା ଛେପକି ଯାଉଛନ୍ ବୁଆ। ବୁଆ ଗୋ। ଯେ ବୁଆ, ଇ ରାଧା ତ ମୋର୍ ବୁଢ଼ୀ ପରା ଦିଶୁଛେ ବୁଆ। ଆରେ କୃଷ୍ଣ ମହାପ୍ରଭୁ ତ ବୁଆ ମୋର୍ ଟିଙ୍ଗାଲୁ ପରା ଦିଶୁଛେ। ଟିଙ୍ଗାଲୁ ନାଇଁ ସେ ତ ବନେ କର ଦେଖି ଦେଖସି ହେଲେ। ଏ ଟିଙ୍ଗାଲୁ! ଏ ଅଜା! ଆଇ ନାତି ମଜା ମାରୁଛ ନେ? କେଟା ଅଜା, ମୋକେ ଦେବତା ଧରିଥିଲା ହେନ୍ତା ଲାଗଲା। ଦେବତା ଧରିଛେ। କଳା କୃଷ୍ଣ ସାଜିଛୁ। କେତେବେଲେ ଅଜା? କଳା କୃଷ୍ଣ କମଳ ଆଖି, ଗରିବର ଡାକ ଶୁଣ ନାଇଁ କି? ଏ ଅଜା। ଏ ବୁଆ, ମୋର ଗେଡ଼ା ଦେ, ଗେଡ଼ା ଦେ, ଗେଡ଼ା ଦେ। ତମର ଗେଡ଼ା ଇ ଲୋକ କେନ୍ତା କରି ହେଲା ଅଜା? ତୁଇ ତ ଆନିଛୁ। ମକେ ଚାଲି ନାଇଁ ପାରେ ବେଲୁ। ଆର୍ ଗେଡ଼ାକେ ବେଟି ଆନଛୁ। ସବୁ ଲୁକି ଲୁକି ଦେଖୁଛେ। କେତେବେଲେ ହୋ ମୁଇଁ କୃଷ୍ଣ ବାହାରଲି? ଏ, ଦେଖନୁ, ଖାଲି ସବୁବେଲେ ମକେ ଖାଲି ଆମା ବାବା ନାଇଁ ନା ବୋଲି କରି ମକେ ସବୁବେଲେ ପିଟୁଛେ। ଏ ବୁଆରେ। ମୋର୍ କେ ଫଟା କପାଲ। ନାଇଁ। ଯେତେବେଲେ ଦେଖିଲେ ବୁଢ଼ା ଖାଲି କାଟଲା ପରେ କାଟୁଛେ ନା, ଛେଚୁଛେ ନା। କେ କରବୁ ରେ ଟିଙ୍ଗାଲୁ, ତୁଇ ତ ବୁଢ଼ୀ ସରେ ମଜା ମାରି ଦଉଛୁ ବୁଆ। ପ୍ୟାଣ୍ଟ ସାର୍ଟ ଗୁଟେ ଘିନି ଦିଅ ବୋଇଲେ ଧୋତି ଗୁଟକେ 100 ଟଙ୍କିଟା ପିନ୍ଧେଇ ଦଉଛେ। ଆମେ ବାମନ କରନ୍ ଲୋକ୍, ନାଇଁ ପିନ୍ଧଲେ ହେବା କେ ଧୋତି? ଆର୍ ସାର୍ଟ ଗୁଟେ ଯେନ୍ତାଟା ତ ବିଲେଇ ପାଡ଼ ପାଡ଼ ଗନ୍ଧୁଛେ। ଏ ବୁଆ! କେଡ଼େ ବଡ଼ ଶୁକ୍ଲ ବର୍ଣ୍ଣ ପିନ୍ଧୁଛୁ ତୁଇ। ମଇଲା ହେଇଯାଇଛେ ନା। ଏ ଟିଙ୍ଗାଲୁ, ନାଇଁ କାନ୍ଦ ରେ। ଏତ୍କି ଯଦି ମୋକେ ପ୍ୟାର କରତ ବେଲେ, ଆମ ଆଇକେ ମୋକେ ଦେତ କି ନି? ଏ, କେ ହେଲା ହୋ, କାନ୍ଦୁଛ ତମେ? ଏ, ଗୁଟେ ବୋଲି ନାତି କାନ୍ଦୁଛେ, ଦେଖୁଛ କି ନାଇଁ? ତମେ ବି ତ ରାତ ଦିନ ହୁରୁଛ ନାତିକେ। କେ କରବ ହୋ, ଦୁଷ୍ଟ ହଉଛେ ତ ହୁରୁଛେ। ଯେ ହୋ ବୁଢ଼ୀ। ହଁ। ଟିଙ୍ଗାଲର ମନ ଉନା ହଉଥିବା ହୋ। ହଏ। ମହାପୁରୁକେ ଡାକ, ଭର୍ତ୍ତି କରିଦେମେ। କେନ୍ ମହାପୁରୁକେ ଡାକ ଦେବି ବୋଲୁଛେ? ଏ ବୁଆ, ଏ ମହାଦେବ ବାବାକେ ଡାକ। ମହାଦେବକେ ଡାକ ଦେଲେ ନାତି ବୁଝବା କେ? ହଏ। ହଉ ତେନେ ଠିକ ଅଛେ ହୋ। ଡାକ, ଡାକ। କଲେ କଲେ ଧୀରେ ଧୀରେ ଡାକ ଦଉଛେ। ଡାକ ହୋ। ଜଲଦି ଡାକ।